ଓମ୍ ଶାନ୍ତି। 3 ତାରିଖ, 3 ମାସ, 2021ର ସାକାର ମୁରଲୀ। ଆଏଜ୍ ବାବା କହୁଛନ୍, ମିଠା ଛୁଆମାନେ, ତୁମେ ସତ୍ ସତ୍ ସତ୍ୟ ବାପ୍ ନୁ ସତ୍ କଥା ଶୁନିକରି ନରରୁ ନାରାୟଣ ବନୁଛ। ତୁମକୁ ବେହଦର ବାପ୍ ନୁ 21 ଜନ୍ମ ଲାଗି ବର୍ସା ମିଲି ଯାଏସି। ଆଏଜ୍ ବାବା ପର୍ସନ୍ ଥିନ୍ ପଚରଉଛନ୍ ଯେ, ବାପ୍‌ର କେନ୍ ଆଜ୍ଞାକେ ପାଲନ କଲେ ଯାଇକରି ପାରସ ବୁଦ୍ଧି ବନି ପାରବ? ଉତ୍ତର ଥିନ୍ ବାବା କହୁଛନ୍, ବାପ୍‌ର ଆଜ୍ଞା ଆଏ, ଦେହର ସବୁ ଲୋକ୍ ବାକ୍‌କେ ପାସରି କରି ବାପ୍‌କେ ଆର୍ ରାଜାଇ ପଦକେ ସୋର୍ କର। ଇ ସଦ୍‌ଗତିର୍ ଲାଗି ସଦ୍‌ଗୁରୁ ଇଟା ଦେଉଛନ୍ ଯେ ଇ ଶ୍ରୀମତକେ ପାରିସି ବଏଲେ ଦେହି ଅଭିମାନୀ ବନସି ଏକା ପାରସ ବୁଦ୍ଧି ବନି ଯାଏସି। ବାବା ଗୀତ୍ ଥିନ୍ ସୁନଉଛନ୍, अंधेरे में हम इंसान। ଓମ୍ ଶାନ୍ତି। ହଉ, ମିଠା ମିଠା 5000 ସଥୁ ହଜିକରି ମିଲିଥିବା ଛୁଆମାନକୁ ବାପ୍ ଆର୍ ଦାଦାର ଜୁହାର, ଆର୍ ଆମର୍ ଛୁଆ ପିଲାମାନକୁର୍ ବାପ୍ ଆର୍ ଦାଦାକେ ଜୁହାର, ଜୁହାର ଆର୍ ଧନ୍ୟବାଦ। ଆଜ୍ ବାବା ଧାରଣା ଥିନ୍ ଦଉଛନ୍। 1 ନମ୍ବର, ଶେଷ 84 ଜନମରେ କେହେନ୍ସି ଭି କର୍ମ ବଏଲେ କର୍ମ ନି କର, ପୁଣ୍ୟ ଆତ୍ମା ବନବାର୍ ପୁରା ପୁରା ପୁରୁଷାର୍ଥ କର, ପୁରା ପାବନ ବନ। 2 ନମ୍ବର, ନିଜର୍ ବୁଦ୍ଧିକେ ପାରସ ବୁଦ୍ଧି ବନାବାର୍ ଲାଗି ଦେହର୍ ସବୁ ମିତ୍ର ସମ୍ବନ୍ଧୀମାନକୁ ପାସରି କରି ଦେହି ଅଭିମାନୀ ବନବାର୍ ଅଭ୍ୟାସ କରବାର୍‌କେ ପଡ଼ବା। ଆଏଜ୍ ବାବା ବରଦାନ ଦେଉଛନ୍, ସାଥୀ ଆର୍ ସାଥ୍‌କେ ବୁଝିକରି ସବୁବେଲେ କର୍ ସାଙ୍ଗ ଦେଲାବାଲା ଶ୍ରେଷ୍ଠ ଭାଗ୍ୟବାନ ଭବ। ବିସ୍ତାର ଥିନ୍ ବାବା କହୁଛନ୍, ଆମର ଭାଗ୍ୟ ଅନୁସାରେ ତୁମେ ସବୁ ଦୂରାନ ଅଛ, ଯାହାକି ସବୁ କିଛି ପାଏଲା ବାଲା ଆତ୍ମାମାନକର୍ ହିଁ ମିଲିଛେ। ବାକି ଯେନ୍‌ମାନେ ପୁରା ସତ୍ ସତ୍ ବାଭନ୍ ହୋଇଥିସନ୍, ସେମାନକର୍ ସ୍ଥିତି ଚଢ଼ତି କଲା ସ୍ଥିତି। ସେମାନେ କେଭେ ବି ଏନ୍ତା ସାଙ୍ଗ ସାଙ୍ଗେ ସାଙ୍ଗ ନି ହୁଅନ୍, ଯେନ୍ଟା କି ସେମାନକୁ ତଲକେ ନି ଖସେ। ମାନେ ସବୁବେଲେ ଭଲ୍ ମାନକର୍ ସାଙ୍ଗେ ସାଙ୍ଗ ହେସନ୍, ପୁରା ପୁରା ଭଲ୍ ସମ୍ପର୍କ ରଖସନ୍, ସେମାନେ ହିଁ ସବୁଠାନୁ ଶ୍ରେଷ୍ଠ ଭାଗ୍ୟବାନ ଆଏ। ଆଏଜ୍ ସ୍ଲୋଗନ ହିଁ ବାବା କହୁଛନ୍, ମନ୍ ଆର୍ ବୁଦ୍ଧିକେ ଗୁଟେନ ଶକ୍ତିଶାଲୀ ସ୍ଥିତି ରଖିଦେବାଟାକେ ହିଁ କୁହାଯାଏସି ଏକାନ୍ତବାସୀ ବନବାରଟା। ଓମ୍ ଶାନ୍ତି।